ମୁନ୍ନା, ଯୋ ଦେଲ ତ ଫୋନ। ଜୁହାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ବ୍ଲଗରେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ସାଙ୍ଗମାନେ, ମୁଇଁ ଆଜି ଆପଣଙ୍କୁ ବହୁତ ସୁନ୍ଦର ଜାଗା ଗୁଟେ ଦେଖାବାର୍କେ ଯାଉଛେଁ, ଯେନ୍ଟା କି ହଉଛେ ଆମର୍ କଟକର ବାଲିଯାତ୍ରା, ଐତିହାସିକ ବାଲିଯାତ୍ରା। ସାଙ୍ଗମାନେ, ଆମେ ସବୁ ବର୍ଷ କାର୍ତ୍ତିକ ପୂର୍ଣ୍ଣିମା ଦିନ ଡଙ୍ଗା ଭସାସୁଁ, କାଏଁ କି ଆମର୍ ସାଧବ ପୁଅମାନେ ଯେନ୍ ବିଜନେସ୍ କରବାର୍କେ ଯାଉଥିଲେ, ସେ ତାକର୍ ସେଇ ପରମ୍ପରା, ସେଇ ସ୍ମୃତିକେ ମନେ ରଖବାର୍ ଲାଗି ଆମେ ସବୁ ବର୍ଷ ଯେନ୍ ଡଙ୍ଗା ଭସାସୁଁ ପାନିରେ, ସେଇ କାର୍ତ୍ତିକ ପୂର୍ଣ୍ଣିମା ଦିନ କଟକ ସହରରେ ଆରମ୍ଭ ହେସି ଆମର ଐତିହାସିକ ବାଲିଯାତ୍ରା। ତ ସାଙ୍ଗମାନେ, ଚାଲୁନ୍, ମୁଇଁ ଆପଣଙ୍କର ବାଲିଯାତ୍ରାର କେତେଟା ଜିନିଷ୍ ଦେଖାମି, କେନ୍ତା କାଣା ହେଇଛେ, ତାର କହୁନ୍ ମୀନା ବଜାର କହୁନ୍ କି ଆପଣ ଜାଣା ବି କହୁନ୍, ହସ୍ତତନ୍ତ୍ର ହଉ, କାଣା ମିଲୁଛେ, କାଣା ସବୁ ଆପଣଙ୍କୁ ଏଇ ଭିଡିଓ ଦେଖବାର୍କେ ମିଲବା। ତ ଭିଡିଓ ଯଦି ଭଲ୍ ଲାଗବା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ, ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଫ୍ରେଣ୍ଡ। ତ ଦେଖୁନ୍, କେତେ ଭିଡ୍ ହେଇଛନ୍ ପୁରା। ବହୁତ ଲୋକ୍ ଆଇଛନ୍ ଫ୍ରେଣ୍ଡ ମାନେ ଦେଖବାର୍କେ, ଦେଖୁନ୍, ବାଲିଯାତ୍ରା ବୁଲବାର୍ ଲାଗି। ତ ସେ ଭିତରୁ ମିଷ୍ଟର ବାପା ବି ଯାଇଥିଲେ, ତ ସେଥିଲାଗି ମୁଇଁ ଆପଣଙ୍କୁ ଏଇ ଭିଡିଓଟା ସେୟାର କରି ପାରୁଛେଁ। ତ ଚାଲୁନ୍, ଆପଣଙ୍କୁ ବି ଦେଖାମି କେନ୍ତା କାଣା ହେଇଛେ। ତ ଦେଖୁନ୍ ଫ୍ରେଣ୍ଡ, କେନ୍ତା ରୋଡ ସାଇଡ୍ କେ ସଜା ହେଇଛେ। ଦେଖୁନ୍, ଗଛ୍ ମାନକୁ ବହୁତ ସୁନ୍ଦର ସୁନ୍ଦର କଲରଫୁଲ ଲାଇଟ୍ ରେ। ତାର ସାଙ୍ଗେ ଦେଖୁନ୍, ଲେହଟି ଦୋଲି ଆଉ କାଏଁ କାଏଁ ଦୋଲି ମାନେ ଆସିଛେ, ଦେଖାମି ଫ୍ରେଣ୍ଡ। ଯେହେତୁ ଆପଣ ମାନେ ତ ଜାନଲେନ କେତେ ବଡ ଯାତ୍ରା ଏ ଯେଟା ବାଲିଯାତ୍ରା ଆମର, ତ କେନ୍ତା ଭିଡ ଥି ଜାନି, ଭିଡ ତ ଦେଖୁଛନ୍। ତାର ସାଙ୍ଗେ ଦେଖୁନ୍, କେତେ ସାରା ଦୋଲି ମାନେ ଆସିଛେ, କେନ୍ତା ସୁନ୍ଦର ସୁନ୍ଦର କଲରଫୁଲ ଦୋଲି ମାନେ ସବୁ ଆସିଛେ। ଆଉ କି ନୂଆ ନୂଆ ଦୋଲି ବି କେନ୍ କେନ୍ଟା ଅଛି ଆପଣଙ୍କୁ ଦେଖଉଛେ। ମୋର ଦେଖ, ଇ ଦୋଲି ତ ଦେଖିଲି ମୋର୍ ଡର ଲାଗଲା ରେ ବୁଆ, ମୁଇଁ ତ ନାଇଁ ପାରେ ବସି, କାଁ କହେମି, ବହୁତ ହିମ୍ମତ ଦରକାର। ଆଉ ମାନବାର୍ ପଡବା, ବହୁତ ଲୋକ୍ ଦେଖୁନ୍ ବସିଛନ୍ ସେଦିନ, ପୁରା ଫୁଲ ଅଛେ। ତ ଚାଲୁନ୍ ଆଗକେ ଆଉ କେନ୍ ସେ ଦୋଲି ଅଛେ, କେନ୍ତା କାଣା ସବୁ ବି ଦେଖାମି ଆପଣଙ୍କୁ। ଆଉ ତାର୍ ସାଙ୍ଗେ ଆଉ ଗୁଟେ ବି ଜିନିଷ୍, ଖାସ୍ ଜିନିଷ୍ ଆପଣଙ୍କୁ ଏ ଭିଡିଓରେ ମୁଇଁ ଦେଖାମି ଆଉ କହେମି ବି, ହେଲା। ତ ଭିଡିଓକେ ଆଗକେ ଦେଖୁନ୍। ତ ଏଇଟା ଗୁଟେ ଦେଖୁନ୍, ଏନ୍ତା ନାଁ ତ ମୋର୍ ନାଇଁ ଜାନି, ଆପଣ ମାନେ ଜାନିଛନ୍ ବୋଲେ କମେଣ୍ଟରେ କହେବେ, ହେଲା। ଆଉ ଏଇ ଦୋଲିଟା ଆମର୍ ବରଗଡ଼ରେ ବି ଆସିଥିଲା, ବାକି ମୁଇଁ ତାର୍ ନାଁ ନାଇଁ ଜାନି। ତ ଫ୍ରେଣ୍ଡ ଦେଖୁନ୍, ଆଉ ଗୁଟେ ଲେହେଟି କଲରଫୁଲ, ପୁରା ଲେହେଟିରେ କଲର ମାନେ ପୁରା ମସ୍ତ ଥିଲା ଫ୍ରେଣ୍ଡ। ଦେଖୁନ୍, କେତେ ସାରା ସିଆଡ଼େ ଦୋଲି ମାନେ ସବୁ ଅଛେ, ବହୁତ ସାରା ଅଛେ। ତାର୍ ସାଙ୍ଗେ କେତେ ଭିଡ ଦେଖୁନ୍, ବହୁତ ସାରା ଭିଡ ଅଛେ ଫ୍ରେଣ୍ଡ। ବହୁତ ଦିନ ହେଲା ଫ୍ରେଣ୍ଡ ମୁଇଁ ଭିଡିଓ ପୋଷ୍ଟ ନାଇଁ କରୁଥାଇ, କାଏଁ କି ମୁଇଁ ଟୋଟାଲି ଟାଇମ୍ ଟିକେ ନାଇଁ ମିଲୁଥାଇ ଭିଡିଓ ପୋଷ୍ଟ କରବାର୍ କି, ତ ସେଥିର୍ ଲାଗି। ଆଉ ଫିର୍ ଏଇଟା ବହୁତ ଦିନ ପରେ ଫିର୍ ଷ୍ଟାର୍ଟ କରୁଛେଁ ଫ୍ରେଣ୍ଡ, ତ ପ୍ଲିଜ୍ ଟିକେ ସପୋର୍ଟ କରବେ। ଆପଣଙ୍କର ସପୋର୍ଟ ହିଁ ଦରକାର, ମୁଇଁ ସବୁ ପ୍ରାୟତଃ ରହି କହେସି, ବାକି ମଝିରେ ଟିକେ ଏନ୍ତା ହେସି, ଟାଇମ୍ ଦେଇ ନାଇଁ ପାରେ, ତ ସେଥିର୍ଲାଗି। ଆପଣ ତ ଜାନିଛେ ହେଲୁଆ ମେହେଜି ଏ, ହେଲୁଆ କହୁଛେ। ତ ଦେଖୁନ୍, ଆଉ ଗୋଟେ ଲେହେଟି, ସବୁ ପୁରା ଡିଜାଇନ ମାନେ ସୁନ୍ଦର ସୁନ୍ଦର ପହେଲା କଥା। ଅଟୋମେଟିକ୍ ଦେଖିଲେ କି ବସବାର୍ କି ମନ୍ ଲାଗ୍ବା ନ ପୁରା। ତାପରେ ଦେଖୁନ୍, ଏଇଟା ଗୋରିଲା ଗୁଟେ। ଇନ ନା ଫ୍ରେଣ୍ଡ, ଖାଇବାର ଏତେ ସାରା ଷ୍ଟଲ୍ ଅଛି, ଆପଣଙ୍କୁ କାଣା କହେମି। ତ ଆପଣଙ୍କୁ ଇନ ସବୁ ପ୍ରକାର ଖାଇବାରଟା ମିଲବା। ସେଟା ଆମର୍ ସମ୍ବଲପୁରିଆ ବାଲେକର ଖାନା ହଉ, ଆମର୍ କାଁ କହେସନ୍ କି ଯେତେ ଓଡ଼ିଶାର ଯେତେ ବି ଖାନା ମାନେ ଅଛି, ତାର୍ ସାଙ୍ଗେ ପଞ୍ଜାବୀ, ଗୁଜୁରାତି, ଅଲ୍ ଟୋଟାଲ୍ ସବୁ ସାଇଡ୍ରେ ଆପଣଙ୍କୁ ମିଲବା ଖାଇବାର ଜିନିଷ୍ ମାନେ। ବହୁତ ସୁନ୍ଦର ସୁନ୍ଦର ଭାବେ ଅଛେ ଆଉ ବହୁତ ଟେଷ୍ଟି ବୋଲେ ବି ମିଲସି ଆକ୍ଚୁଆଲି, ମୁଇଁ ଯେନ୍ ଜାନିଛେଁ। ତ ତାର୍ ସାଙ୍ଗେ ଫ୍ରେଣ୍ଡ ଦେଖୁନ୍, ଇନ ନା ଆପଣଙ୍କୁ ଟିକେ ମୀନା ବଜାର ଦେଖଉଛେ। ଦେଖୁନ୍, ଚୁଡ଼ି ମାନେ କେତେ ସୁନ୍ଦର ସୁନ୍ଦରଟା ଅଛେ। ତାର୍ ସାଙ୍ଗେ ଦେଖୁନ୍, ପର୍ସ ମାନେ 300 ଟଙ୍କା ଅଛେ ଫ୍ରେଣ୍ଡ, ଦେଖୁନ୍। ତାର୍ ସାଙ୍ଗେ ଦେଖୁନ୍, ଖେଲନା ମାନେ ଛୁଆମାନଙ୍କର ବହୁତ ସୁନ୍ଦର ସୁନ୍ଦରଟା ମାନେ ଅଛେ, ୟୁନିକ୍ ଗନ୍ ମାନେ ବହୁତ ଜିନିଷ୍ ଏନ୍ତା ଆପଣ ଦେଖିପାରିବେ। ସିଆଡ଼େ ଫଟୋ ମାନେ ଅଛେ ବହୁତ ସୁନ୍ଦର ସୁନ୍ଦରଟା। ତାର୍ ସାଙ୍ଗେ ଆମର୍ ସ୍ଲିପର ମାନେ ଅଛେ, ଅଲ୍ ଟୋଟାଲ୍ ସବୁ ଟାଇପ୍ର ଜୁତା ହଉ, ସ୍ୟାଣ୍ଡେଲ, ଯାଣା ବି ଆପଣ କହୁନ୍, ଛୋଟ୍ରୁ ବଡ଼୍ ସମସ୍ତଙ୍କର ଅଛେ ଫ୍ରେଣ୍ଡ। ଆଉ ବହୁତ ସୁନ୍ଦର ସୁନ୍ଦର ନୂଆ ନୂଆ ଡିଜାଇନର ଅଛେ ଦେଖୁନ୍। ଆଉ ଯାତ୍ରାଟା ନା 5 ତାରିଖରୁ 12 ତାରିଖ ତକ୍ ଥିଲା ଏଇଟା। ବାକି ମୁଇଁ ଆପଣଙ୍କୁ ଆଜି ଭିଡିଓଟା ପୋଷ୍ଟ କରୁଛେ। ତ କାଁ କର୍ମା, ଟାଇମ୍ ନାଇଁ ମିଲଲା ଫ୍ରେଣ୍ଡ। ତାପରେ ଇଟା ଦେଖୁନ୍, ବହୁତ ସାରା ଲିପଷ୍ଟିକ୍ ଅଛେ ଇନ, ନେଲ୍ ପଲିଶ, ମେକଅପ୍‌ର ସବୁ ପ୍ରଡକ୍ଟ ମାନେ ଇନ ଅଛି। ଆପଣ ଦେଖିପାରବେ, କ୍ଲଚରରୁ ନେଇକରି ସବୁ ଜିନିଷ୍। ଟିକେ ଟିକେ ଭିଡିଓ ବନା ହେଇଛେ, ତ ସେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେ ଏ ଭିଡିଓ ତିନ୍। ଆଉ ବି ଆଗକେ ଆକ୍ଚୁଆଲି ମେନ୍ ଜିନିଷଟା ଆପଣ ଆଗକେ ଦେଖିବେ କାଣା ଅଛେ ୟୁନିକ୍ ଆଉ କାଣା ଯେ ମୁଇଁ ଆପଣଙ୍କୁ କହେମି ସେ ଲାଷ୍ଟରେ, ହେଲା। ତ ଦେଖୁନ୍, ସୁନ୍ଦର ସୁନ୍ଦର ଚୁଡ଼ି ମାନେ, ପୁରା କାଞ୍ଚର ଚୁଡ଼ି ମାନେ, ପ୍ଲାଷ୍ଟିକର ଅଛେ। ଆଉ ଡିଜାଇନ ଦେଖୁନ୍, କଲରଫୁଲ ପୁରା ମସ୍ତ ପୁରା, କାଣା କହେମି। ଆଉ ଆମର ଲେଡ଼ିଜ୍ ମାନଙ୍କର ତ ଚୁଡ଼ି ଦେଖିଲେ ମନ ହେନ ରହିଯାଏସିନ। ଯେତେ ଆମର ମେକଅପ୍ ପ୍ରଡକ୍ଟ, ସିଙ୍ଗାର ଜାଣା ବି ହଉ, ଆପଣ ମନ ଲାଗିଯାଏସି। ତାର ସାଙ୍ଗେ ଦେଖୁନ୍ ଫ୍ରେଣ୍ଡ, ଇନ ଡ୍ରେସ୍ ମାନେ ଅଛି, ଟି ସାର୍ଟ ଆଉ ପ୍ୟାଣ୍ଟ, କମ୍ବୋ ପ୍ୟାକ୍ ମାନେ 170 ଟଙ୍କା ଲେଖାନ୍। ଦେଖୁନ୍ ଫ୍ରେଣ୍ଡ, କେନ୍ତା ସୁନ୍ଦର ଦିଶୁଛେ। ବଡ଼ ଛୁଆ ମାନଙ୍କରଟା ଅଛେ, ଛୋଟ ଛୁଆ ମାନଙ୍କରଟା ଅଛେ, ତାର ସାଙ୍ଗେ ଆହୁରି ବହୁତ ସାରା କପଡ଼ା ମାନେ ଅଛେ, ଟି ସାର୍ଟ। ତାର ସାଙ୍ଗେ ଯେନ୍ କହୁଥିଲି ଫ୍ରେଣ୍ଡ, ଦେଖୁନ୍ ସମ୍ବଲପୁରୀ ଶାଢ଼ୀ ପରେ ଦେଖୁନ୍ ଫ୍ରେଣ୍ଡ, ସବୁଆଡ଼େ ପୁରା। ସତେ ଏଇଟା ଦେଖିଲି କି ମୋର୍ ମନ ପୁରା ଏନ୍ତା ଖୁସ୍ ହେଇଗଲା, କାଣା କହେମି। ସମ୍ବଲପୁରୀ କପଡ଼ା, ସମ୍ବଲପୁରୀ ଶାଢ଼ୀ ଯେନ ଦେଖବ ଇହାଦେ ସବୁଆଡ଼େ ଦେଖୁନ୍, ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ ମାନେ ଅଛେ ଫ୍ରେଣ୍ଡ, ଦେଖୁନ୍। ତ ଖୁସ୍ ଲାଗ୍ସି ନା ଇ ଲୋକକୁ। ତ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ପୁରା। ତାର ସାଙ୍ଗେ ଇନ ଶାଢ଼ୀ ନା ବୁନା ବି ହଉଛେ ଫ୍ରେଣ୍ଡ, ଦେଖୁନ୍। ମଖା କଢ଼ାଇଛେ, ଶାଢ଼ୀ ବୁନବାଟା ପୁରା ଆପଣ ଦେଖିପାରବେ। ତା ସହିତ ଦେଖୁନ୍, ସମ୍ବଲପୁରୀ କୁର୍ତ୍ତି ମାନେ, ଡ୍ରେସ୍ ମାନେ, ପିଲାମାନଙ୍କର ଡ୍ରେସ୍ ମାନେ, ଅଲଗା ସବୁ ଜିନିଷ୍ ନ ଅଛେ, ଆପଣ ଦେଖୁନ୍। ଏଟା ଶାଢ଼ୀ ଅଛେ, ପାଟ, ଯେମିତି କହିଲି, ଡ୍ରେସ୍ ପିସ୍ ମାନେ, ଡ୍ରେସ୍ ମାନେ, ବହୁତ ଜିନିଷ୍। ତାର ସାଙ୍ଗେ ଫ୍ରେଣ୍ଡ, ଆପଣ ଇନ ଦେଖିପାରବେ ଜଲପରୀ। ତ ଦେଖୁନ୍, କଟକ ବାଲିଯାତ୍ରାରେ ଜଲପରୀ। ତ ଫାର୍ଷ୍ଟ ଟାଇମ୍ ଇନ ଜଲପରୀ କାଣା ଦେଖବାର୍ ବୋଲେ ଜାନୁଛେଁ, ଜଲପରୀ ଟାଇପ୍‌ର କିଛି କରିଛନ୍। ତାର ସାଙ୍ଗେ ଦେଖୁନ୍ ଫ୍ରେଣ୍ଡ, ବୋଟିଂର ବ୍ୟବସ୍ଥା ଅଛି, ଆପଣ ବୋଟିଂ କରିପାରବେ। ଆଉ ଭାବୁନ୍, ଏନ୍ତା ସୁନ୍ଦର ନଜାରା ସାଙ୍ଗେ ବୋଟିଂ କେନ୍ ମଜା ପୁରା ଲାଗୁଥିବା। ତ ଦେଖୁନ୍ ଫ୍ରେଣ୍ଡ, କୁନି ରାତିର୍ ଜନ୍ ପୁରା ସୁନ୍ଦର ଦିଶୁଛେ ପୁରା, କାଣା କହେମି। ଆପଣ ଦେଖିପାରବେ ସବୁଆଡ଼େ କେତେ ସାରା ଭିଡ଼, ବହୁତ ଲୋକ୍ ଅଛନ୍ ଇଆଡ଼େ, ବୋଟିଂ କରବାର୍ ଲାଗି ବି ଅଛନ୍। ଆଉ ଇଆଡ଼େ ଦେଖୁନ୍, ସବୁ ୱେଟିଂରେ ଅଛନ୍। ତାର ସାଙ୍ଗେ ଦେଖୁନ୍, ଏଇଟା ଫ୍ରେଣ୍ଡ, ଗୋଟେ ଡଙ୍ଗା କେତେ ସୁନ୍ଦର ଭାବେ ସଜା ହେଇଛେ ପୁରା, ଯେନ୍ଟା କି ଆଗର୍ କାଲର୍ ସାଧବ ପୁଅ ମାନେ ଯେନ୍ ବିଜନେସ୍ କରବାର୍‌କେ ଯାଉଥିଲେ, ଏନ୍ତା ଟାଇପ୍‌ର ଡଙ୍ଗାରେ ହିଁ ସେମାନେ ଯାଉଥିଲେ। ତ କେତେ ସୁନ୍ଦର ଭାବେ ଲାଇଟିଂରେ ପୁରା ସଜା ହେଇଛେ ସେ ଡଙ୍ଗାକେ, ପୁରା କଲରଫୁଲ ଲାଇଟିଂରେ। ଆଉ ଦେଖବାର୍‌କେ ବହୁତ ସୁନ୍ଦର ଦିଶୁଛେ ଫ୍ରେଣ୍ଡ। ଆଉ ଏଟା ଟିକେ ଡିଷ୍ଟର୍ବ ହଉଛେ ତ ସରି, କାଏଁ କି ଆମର କାମ ଚାଲୁଛେ ଇନ, ରୋଡର କାମ ଚାଲୁଛେ, ତ ସେଥିର୍ଲାଗି ଆବାଜ ହଉଛେ ଭଏସ ଓଭର ବି। ତାର ସାଙ୍ଗେ ଦେଖୁନ୍, ପ୍ରଭୁ ଜଗନ୍ନାଥ ତାଙ୍କର ଭାଇ ଭଉଣୀ ସାଙ୍ଗେ ଡଙ୍ଗାରେ ବସିକରି ଅଛନ୍ ଆମର ସମୁଦ୍ର କୂଳେ। କେତେ ସୁନ୍ଦର ଭାବେ ଦିଶୁଛେ, ସୁନ୍ଦର ପୁରା। ଆଉ କାଣା କହେମି, ମନୋଲୋଭା ପୁରା। ତାର ସାଙ୍ଗେ ଦେଖୁନ୍, ସବୁ ଗଛ୍ ମାନକୁ କେନ୍ତା କଲରଫୁଲ ଲାଇଟିଂରେ ସଜା ହେଇଛେ ଫ୍ରେଣ୍ଡ। ଦେଖୁନ୍ ପୁରା କେନ୍ ଦିଶୁଛେ, କେତେ ସୁନ୍ଦର ପୁରା। ଆଉ କାଣା କହେମି, ଆପଣ ଖାଲି ଦେଖୁନ୍। ନୁ ଏନକେ ଗଲେ ଆଉ ଆସବାର୍‌କେ ମନ୍ ଲାଗ୍‌ବା କେଁ କହ ତ? ବାକି କାଁ କହେବ, ମିଷ୍ଟର ବାପା ମତେ ଛାଡ଼ିକରି ପଲେଇଥିଲେ, ଏକଲା ଯାଇଥିଲେ ପରେ। ଦେଖ, କେନ୍ ସୁନ୍ଦର ଦିଶୁଛେ। ମୁଇଁ ତ ଯାଇଥିଲେ ରିଟର୍ନ ନାଇଁ ଥି, ହେନ ରହେବାର୍‌କେ ମନ୍, ଏତେ ସୁନ୍ଦର ଜାଗା। ତାପରେ ଦେଖୁନ୍, ଇନ ସେଲ୍ଫି ପଏଣ୍ଟ ଗୁଟେ ଅଛେ, ଯେନ କି କଟକ ଇନ୍ କଟକର ସେଲ୍ଫି ଜୋନ୍। ଆଉ ବହୁତ ଲୋକ୍ ସେଲ୍ଫି ବି ନଉଛନ୍। ତାର ସାଙ୍ଗେ ଦେଖୁନ୍, ମାଟିରେ ବୋଲେ ବାଲିରେ ବନା ହେଇଛେ ଆମର, କାଁ କହେସନ୍, ଡଙ୍ଗା ଡିଜାଇନ ବନା ହେଇଛେ, କିନ୍ତୁ ବହୁତ ସୁନ୍ଦର ପୁରା, ବହୁତ ମେହନତରେ ବନେଇଛେ ଫ୍ରେଣ୍ଡ। ତାପରେ ଦେଖୁନ୍, ଆମ ଭାଷା ଆମ ସାହିତ୍ୟ, ଆଉ ଉପରେ ଅଛେ ସବୁ ଅକ୍ଷର ମାନେ। ଦେଖୁନ୍ ଫ୍ରେଣ୍ଡ, କ, ଖ, ନ, ଅ ସବୁ ଅଛେ। ଦେଖୁନ୍, ଉପରେ ଲାଗିଛେ ଓ ସାଇଡରେ। ବହୁତ ସୁନ୍ଦର ଦିଶୁଛେ ଗେଟଟା। ଆଉ କେତେ ଭିଡ଼ ଦେଖୁନ୍, ଯେନ୍ ଆଡ଼କେ ଦେଖିବେ ଭିଡ଼ ପୁରା। ଆଉ କାଣା କହେମି, ତ ଏନ କୁଟୀର ଭିତରେ ଆମର ଜଗନ୍ନାଥ ଭଗବାନ ଅଛନ୍, କେତେ ସୁନ୍ଦର ଦିଶୁଛନ୍ ପୁରା। ଦେଖିଲେ କି ଜଗନ୍ନାଥ ଭଗବାନକୁ ଆଖି ଲାଗି ଆସେ ଫ୍ରେଣ୍ଡ, ଆଉ ମନ ଇଆଡ଼୍ ସିଆଡ଼୍ ହି ନାଇଁ ଯାଏ। ତାର ସାଙ୍ଗେ ଦେଖୁନ୍, ଏନ ମିଲୁଛେ ଘର ସଜାବାର ଲାଗି କେତେ ସୁନ୍ଦର ସୁନ୍ଦର ଶୁଭ ଲାଭର, ଆଉ ବହୁତ ସାରା ଡିଜାଇନର ବି ଅଛେ। ଦେଖୁନ୍, ମା ଲକ୍ଷ୍ମୀଙ୍କର ପାହଚିନାର ବହୁତ ଜିନିଷ୍ ମାନେ ଏନ୍ତା ଅଛେ। ତାର ସାଙ୍ଗେ ଦେଖୁନ୍, ଜଗନ୍ନାଥ ଭଗବାନଙ୍କର ବୋଲେ ଆମର ତିନି ଠାକୁରଙ୍କର ତାଙ୍କର ମୂର୍ତ୍ତି ମାନେ ଅଛେ। ଛୋଟରୁ ବଡ଼ ସବୁ ପ୍ରକାର ମୂର୍ତ୍ତି ଅଛେ, ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ଅଛେ ଫ୍ରେଣ୍ଡ। ଦେଖୁନ୍, ଆପଣ ନେଇକରି ଘରେ ପୂଜା କରି ପାରବେ। ଆଉ କେତେ ସୁନ୍ଦର ଦିଶୁଛନ୍ ପୁରା, ଯେନ୍ ସଜା ହେଇଛେ, ଆଉ କାଣା କହେମି ପୁରା, ଆପଣ ଦେଖି ପାରୁଥିବେ ପୁରା କେତେ ସୁନ୍ଦର ଲାଗୁଛନ୍ ପୁରା। ସାଙ୍ଗମାନେ, ଇନ ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ, ବହୁତ କେନ୍ତା କେତେ ପୁରା କାମ କେନ୍ତା ହେଇଛେ, ଆପଣ ଦେଖି ପାରବେ କେତେ ସୁନ୍ଦର ଭାବେ କାମ କରିଛନ୍, ଗୁଟେ ଗୁଟେ ଡିଟେଲ୍ସ ପୁରା। ଆଉ ବହୁତ ମେହନତରେ ବନେଇଛନ୍ ସାଙ୍ଗମାନେ, ସତ୍ କହେମି ବେଲେ। ତାପରେ ଦେଖୁନ୍, ଇନ ଜୁଏଲାରୀ ମାନେ ଅଛେ, ସମ୍ବଲପୁରୀର, ତାପରେ ଟେରାକୋଟା ଡିଜାଇନ, ଆହୁରି ବହୁତ ସାରା। ତାର ସାଙ୍ଗେ ଦେଖୁନ୍, ପ୍ଲାଷ୍ଟିକର ଏଇ ଜାଗାରେ ସବୁ ସାମାନ ମିଲୁଛେ। ଆପଣ ଦେଖିପାରବେ, ଟେବୁଲ ନୁ ନେଇକି ଅଲ୍ ସବୁ ଡାଲା, ତାପରେ ଯେତେ ବି ପ୍ଲାଷ୍ଟିକ ଜିନିଷ୍ ଥିସି, ସବୁ ପ୍ରାୟତଃ ଇନ ଅଛେ। ଦେଖୁନ୍, ସବୁ ପ୍ରକାର ସୁନ୍ଦର ସୁନ୍ଦରଟା ଅଛେ, ବହୁତ ଭଲ୍ ଦିଶୁଥିଲା, କଲରଫୁଲ। ଦେଖୁନ୍, ଚେୟାର, ଟେବୁଲ ନୁ ନେଇକି ସବୁ ଅଛେ। ଯେନ୍ ସାଇଡ୍ ଦେଖିବେ ଫ୍ରେଣ୍ଡ, ପୁରା ସଜା ହେଇଛେ ଲାଇଟ୍‌ରେ ବହୁତ ସୁନ୍ଦର ଭାବେ। ପୁରା ଖାଲି ମନ ଲାଗୁଛେ ଏନ ବୁଲୁଥା, ଦେଖୁଥା, ବୋଲେ ମୋର୍ ମନ ତ ଲାଗୁଛେ, ସେ କହୁଛେ। ଯେନ୍ ମାନେ ଯାଇଥିବେ ତାକୁ ଆସବାର୍ କେ ଟୋଟାଲି ମନ ନାଇଁ ଲାଗୁଥିବା ଫ୍ରେଣ୍ଡ। ତ ଦେଖମା, ନେକ୍ସଟ ଇୟର ହେବା ବୋଲେ ଯାଇକି ଦେଖମା, ଯଦି ଭାଗ୍ୟରେ ଥିବା ବେଲେ। କାଣା ହଉଛେ କିଏ ଜାନେ। ତ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ପ୍ଲିଜ୍ କହେବେ ହେଲା। ତ ଫ୍ରେଣ୍ଡ, ଆଜିର୍ ଭିଡ଼ିଓ ଏତ୍କି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍ କେ ଫ୍ରେଣ୍ଡ ମାନେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଚଲୁନ୍, ଟାଟା, ବାଏ।